ତ ଫ୍ରେଣ୍ଡସ୍ ମାନେ, ଆପଣମାନେ ଯେନ୍ତା କି ଜାଣିପାରଛନ୍ ଯେ ମୁଇଁ ଗଲା ଭିଡ଼ିଓରେ ଆପଣମାନଙ୍କୁ କହିଥିଲି କି ମୁଇଁ ୟୁଟ୍ୟୁବରେ ମାସେକେ କେତେ ଟଙ୍କା କମାସି, ତାର ସାଙ୍ଗେ ଆପଣମାନଙ୍କୁ ସେଥିର ରେଫରାଲ ଇନକମ୍ କେତେ, ମାନେ ସ୍ପନ୍ସରସିପ୍ ମିଶିକରି କେତେ, ଆପଣମାନଙ୍କୁ ସବୁ ଜିନିଷଟା, ସେ ଜିନିଷଟା କହିଦେଇଥିଲି। ଆଉ ସେଟାକେ ଆପଣମାନେ ବହୁତ ଲୋକ ପସନ୍ଦ କରିଥିଲେ ଆଉ କହିଥିଲେ କି ଆମକୁ ବି ୟୁଟ୍ୟୁବ୍ ଟ୍ୟୁଟୋରିଆଲ ଭିଡ଼ିଓ ଦରକାର, ଯେନ୍ଥିରେ କି ଆମେ ବି ଗୁଟେ ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲିକରି ତମର ବାଗିର୍ ପଇସା କମେଇ ପାରମୁ ବୋଲି ମତେ ବହୁତ ଲୋକ ରିକ୍ୱେଷ୍ଟ କରିଥିଲେ। ଆଉ ସେଥିର୍ ଲାଗି ଏଇଟା ଗୁଟେ ରିକ୍ୱେଷ୍ଟେଡ୍ ଭିଡ଼ିଓ ଏ, ଆଉ ଇଥର ପୁରାପୁରି ସିରିଜ୍ ଆନମି, ଯେନ୍ଥିରେ କି ଆପଣମାନେ ଗୁଟେ ୟୁଟ୍ୟୁବର ହେଇପାରବେ। ହେଲା, ଆପଣମାନଙ୍କର ଚ୍ୟାନେଲ୍ ମନିଟାଇଜ୍ ହେବାର ଯାକ ମୁଇଁ ଆପଣମାନଙ୍କର ସାଥ ଦେମି, ଲେକିନ୍ ଆପଣମାନେ ବି ମତେ ସେ ହିସାବେ ସାଥ ଦେବାର ପଡ଼ବା। ଲେକିନ୍ ତାର ଆଗରୁ କେତେଟା କ୍ୱେଶ୍ଚନର ଆନ୍ସର ଦେଇଦେବାର ଲାଗି ଚାହୁଁଛେଁ, ଯେନ୍ ମାନେ ମତେ ଅବିଶ୍ୱାସ କରୁଛନ୍ କି ନାଇଁ, ତୁଇ ଗୁଟେ କିଏ ହଉ ଯେ ଆମକୁ ଶିଖାବୁ? କାହେଲେ ବୋଲେ ତୋରଟା ତ ମାନେ ଲାଖେ 1.5 ଲାଖ ଭ୍ୟୁ ଥାଇକରି କେବଳ 2000, 3000 ନ ଭ୍ୟୁ ଯାଉଛେ, ତ ତୁଇ ଗୁଟେ କିଏ ହଉ ଯେ ଆମକୁ ଶିଖାବୁ? ତ ସେଥିର୍ ଆଗରୁ ମୁଇଁ ଆପଣମାନଙ୍କୁ କହିଦେବାର ଲାଗି ଚାହୁଁଛେଁ ଯେ ଦେଖୁନ୍, ମୋର୍ କଣ୍ଟେଣ୍ଟଟା ସେ ହିସାବରେ, ଶିକ୍ଷା ହିସାବରେ, ମାନେ ଜଣେ କେନ୍ତା ଶିଖି ପାରବା ସେ ହିସାବରେ। ଆଉ ଆପଣମାନେ ଜାଣିଥିବେ ଯେ, ଧରି ଦଉନ୍, ଆପଣମାନଙ୍କୁ ଗୁଟେ ଏକ୍ଜାମ୍ପଲ୍ଟେ ପହଲା ଦେଇ ଦଉଛେଁ। ତ ଗୁଟେ ଜାଗାନ ମାରଧର ଲାଗୁଛନ୍, ହେଲା, ଆପଣମାନଙ୍କର ଗାଁନ ଦୁଇଟା ଘଟଣା ହଉଛି ଯେ ଗୁଟେ ଜାଗାନ ଆପଣମାନଙ୍କର ହେନ ମାରଧର କିଏ କିଏ ଲାଗୁଛନ୍, ହେଲା, ଆଉ ଗୁଟେ ଜାଗାନ କାଣା ହଉଛେ, ସ୍କୁଲନ ପଢ଼ା ହଉଛେ କିମ୍ବା ବୃଦ୍ଧାଶ୍ରମନ ପଢ଼ା ହଉଛେ, ସରି, ଆପଣମାନଙ୍କର ପ୍ରୌଢ଼ ଶିକ୍ଷା କେନ୍ଦ୍ରନ ପଢ଼ା ହଉଛେ ବା ଲୋକମାନଙ୍କୁ କିଛି କିଛି ଶିକ୍ଷା ଦିଆ ହଉଛେ ଗୁଟେ ଠାନେ, ଠିକ୍ ଅଛେ। ତ ଗୁଟେ ଠାନେ ଶିକ୍ଷା ଦିଆ ହଉଛେ ଆଉ ଗୁଟେ ଠାନେ ମାରଧର ଲାଗୁଛନ୍। କିମ୍ବା ଆପଣମାନେ ଛୁଆମାନକୁ ଦେଖିଥଉନ୍ ଯେ ଗୁଟେ ଜାଗାନ ମାରଧର ଲାଗୁଛନ୍ ଆଉ ଗୁଟେ ଆଡ଼େ ସ୍କୁଲ ଠାନେ ପଢ଼ା ହଉଛେ କିମ୍ବା ଶିକ୍ଷା ଜିନିଷ, ଯେକୌଣସି ଜିନିଷଟେ ଶିଖା ହଉଛେ। ତ ସେଠାନକେ ଲୋକ୍ କେନ୍ ଠାନକେ ଯିବାର ଲାଗି ପସନ୍ଦ କରବେ, ଆପଣ ଜାଣିପାରୁଥିବେ। ତ ଅବଭିୟସଲି ଲୋକମାନେ କେନ୍କେ ଯିବେ? ଯେନ୍ ଜାଗାନ ତାହାକୁ ମଜା ଲାଗ୍ବା, ଇନଷ୍ଟାଣ୍ଟ ମଜା ଲାଗ୍ବା, ଯେନ୍ ଜାଗାନ ତାହାକୁ ଅଧିକା ମଜା ଲାଗ୍ବା, ସାଙ୍ଗେ ସାଙ୍ଗେ ଯେନ୍ ଜାଗାନ ମଜା ଲାଗ୍ବା, ସେ ଜାଗାକେ ଯିବେ। ମାନେ ଯେ ମାରଧର ଯେନ୍ ଜାଗାନ ଲାଗୁଥିବେ, ସେ ଜାଗାକେ ହିଁ ଯିବେ ସେମାନେ। କେନ ଶିକ୍ଷା ମିଲୁଛେ, କେନ୍ ଜାଗାନ କାଣା ମିଲୁଛେ, ନି ଜନ୍। ଫର୍ ଏକ୍ଜାମ୍ପଲ୍, ଆପଣମାନଙ୍କୁ କହିଦଉଛେଁ ଯେ ଆପଣମାନେ କେତେ ଦିନ ମାନେ ସର୍ଚ୍ଚ କଲେନ ଯେ ନାଇଁ, ମାନେ ମୁଇଁ ୟୁଟ୍ୟୁବରେ କେନ୍ତାରେ ପଇସା କମାମି କି ଅନଲାଇନରେ କେନ୍ତାରେ ପଇସା କମେଇ ହେସି, ମାନେ ବହୁତ କମ୍ ଲୋକ୍ ସର୍ଚ୍ଚ କରିଥିବେ ଆର୍ ବହୁତ କମ୍ ଦିନ ଆପଣ ଇ ଜିନିଷକେ ସର୍ଚ୍ଚ କରିଥିବେ। ଲେକିନ୍ ଆପଣ ସର୍ଚ୍ଚ କାଣା କରିଥିବେ? ନାଇଁ, news Sambalpuri comedy, news Sambalpuri song, news Sambalpuri DJ song, ମାନେ ଆପଣମାନେ ଏଣ୍ଟରଟେନମେଣ୍ଟକେ ସବୁବେଲେ ଅଧିକାରୁ ଅଧିକା ଲୋକ୍ ଧ୍ୟାନ ଦେସନ୍। ତାର ସାଙ୍ଗେ ଆଉ ଗୁଟେ ଜିନିଷ, ମୋର୍ ଯେନ୍ଟା କି ମାନେ ଭିଡ଼ିଓ ଭ୍ୟୁ ଦେଖସନ୍, ତ ଇଟା କେନ୍ ମାନେ ଦେଖସନ୍? ଯେନ୍ଟା କି ଜୁଆନ ପିଲାମାନେ ଦେଖସନ୍, ଯେନ୍ ମାନେ କିଛି ଶିଖବାର୍ ଲାଗି ଆଇଥିସନ୍, ସେମାନେ ହିଁ ଦେଖସନ୍। ମୁଇଁ କାହେଲେ ବେଲେ ଅଡ଼ିଏନ୍ସ ଚେକ୍ କରସି, ବଡ଼ ଭାଗି ଲୋକ୍ ମୋରଟା ଜୁଆନ ପିଲାମାନେ ଦେଖସନ୍, ଯେନ୍ ମାନେ କିଛି ଶିଖବାର୍ ଲାଗି ଚାହୁଁଥିସନ୍। କାହେଲେ ବୋଲେ ଏଥିରେ ମାନେ ଗଭର୍ନମେଣ୍ଟର ସ୍କିମ୍ ସବୁ କିଛି ଯାହା କିଛି ବି ଅଛେ, ଶିଖବାର୍ ଜିନିଷ ଅଛେ, କିଛି ବି ଏଣ୍ଟରଟେନମେଣ୍ଟ ଜିନିଷ ମୋର୍ ଥିରେ ନି ଥାଏ। ଯଦି ଆପଣମାନଙ୍କୁ ଏଣ୍ଟରଟେନମେଣ୍ଟ ଜିନିଷ ଦେଖବାର୍ ଅଛେ ବୋଲେ ଆପଣ ନି ଦେଖୁନ୍ ଇଟା, ସେଥିର୍ ଲାଗି ତ କମ୍ ଭ୍ୟୁ ଯାଏସି, ମୁଇଁ ସେଟା ପହେଲାନୁ ଆପଣମାନଙ୍କୁ କହିଦଉଛେଁ। ଆଉ ଯଦି ଆପଣମାନେ ଚାହୁଁଛନ୍ ଯେ ନାଇଁ, ତୁଇ ତ ଏଣ୍ଟରଟେନମେଣ୍ଟ ଭିଡ଼ିଓ ହିଁ ବନା, ଆର୍ ତୋତେ ଲାଖ ଲାଖ ଭ୍ୟୁ ଦେଖା ଲାଗି ଆମେ ତୋତେ ବିଶ୍ୱାସ କରମୁ, ପୁରା ସେଟା ବି ପ୍ରମାଣ କରି କରି ଦେଖେଇଛେଁ। ଜଷ୍ଟ ଆପଣମାନଙ୍କୁ ପ୍ରମାଣ କରବାର୍ ଲାଗି। କାନ୍ଦ କାନ୍ଦ ବାଗି ଲାଗ୍ସି ଭିଡ଼ିଓ ଆପଣମାନେ ଜାଣିଥିବେ, କେତେ କଥା କହେସି ଭିଡ଼ିଓ ଆପଣମାନେ ଜାଣିଥିବେ, ଡୁଲେ ରକର ଜାଣିଥିବେ, ତାପରେ ଡୋଲୁ ଦାଦା ଯେନ୍ ଖରାପ ହେଇଗଲେ, ତାର ଭିଡ଼ିଓର ମିସୟୁଜ୍ କରି କରି କେତେ ଭ୍ୟୁ ଲୋକ୍ ଛାପିଛନ୍ ଆପଣମାନେ ଜାଣିଥିବେ। ତ ସେ ଜାଗାକେ ଯଉନ୍ ନ ଭାଇ, ସେ ଜାଗାକେ ଦେଖବେ ଯଉନ୍, ସେମାନଙ୍କର କେତେ ସବସ୍କ୍ରାଇବର ଥିଲେ ଆଉ କେନ୍ ଟପିକରେ ଭିଡ଼ିଓ ଛାଡ଼ିଥିଲେ ଆର୍ କେନ୍ତା ଭ୍ୟୁ ଯାଇଛେ, ସେଟା ଆପଣମାନେ ଦେଖିଦେବେ ଯଉନ୍। କାହେଲେ ବୋଲେ ମତେ ଅବିଶ୍ୱାସ କରିଦେବେ ବହୁତ ଲୋକ୍, ମୁଇଁ ଜାନିଛେଁ, ତୁଇ କାଣା ଶିଖାବୁ, ତୋର ତ ବହୁତ କମ୍ ଭ୍ୟୁ ଯାଉଛେ। ଆପଣମାନେ ଜାଣିଥିବେ, ହିନ୍ଦୀରେ ଗୁଟେ ମାନେ ୟୁଟ୍ୟୁବରଟେ ଅଛେ, ମାଇ ସ୍ମାର୍ଟ ସପୋର୍ଟ ବୋଲିକରି। ସେ ବିଚରାର ଯେନ୍ଟା କି ମିଲିୟନ ମିଲିୟନ ସବସ୍କ୍ରାଇବର ଅଛନ୍। ମୁଇଁ ବି ସେତାର ତାମାନେ ଭିଡ଼ିଓ ଦେଖିକରି ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲିଥିଲି ଆର୍ ଏତେ ଦୂର ଇହାଦେ ଅଛେ। ହେଲା, ଯେ ସେତାର ଇହାଦେ ଭ୍ୟୁ ଯାଉଛେ 4000, 5000, 3000, 2000 ଯାଉଛେ। ସେଟାକେ ତ କିଛି ଲାଜ ନି ଲାଗ୍ବା, ମତେ କେନ୍ ଲାଜ ଲାଗ୍ବା? କାଏଁ ହେଲେ ବେଲେ ମୁଇଁ ଜାନିଛେଁ, ଇ ଜିନିଷ୍ ଯେଭେ ହେଲେ ଭ୍ୟୁ ଯିବା, ଆଉ ଯଦି ଲୋକ୍ ଦେଖବାର୍ ଲାଗି ପସନ୍ଦ କରୁଥିବେ, ସର୍ଚ୍ଚ କରି କରି ହିଁ ଦେଖବେ। ଇଟା ଯେନ୍ଟା କି ମାନେ ସବୁଦିନିଆ ଭିଡ଼ିଓ ଏ, ଇନ୍ତା ନିସେ କି ଭାଇରାଲ ଭିଡ଼ିଓଟେ ପଲେଇ ଆଲା, କାନ୍ଦ କାନ୍ଦ ବାଗିର୍ ଭିଡ଼ିଓ ପଲେଇ ଆଲା, ସେଟା ଦିନାଦୁ ଚଲଲା ଆର୍ ବନ୍ଦ ହେଇଗଲା। ମାନେ ସେଥିରେ କିଛି ଫାଇଦା ନାଇଁ ନ। ଇନଷ୍ଟାଣ୍ଟ ରିଜଲ୍ଟ ମିଲବା ମୁଇଁ ବୁଝୁଛେଁ, ସେଥିରେ ଇନଷ୍ଟାଣ୍ଟ ଯେନ୍ଟା କି ଖୁସି ମିଲବା, ଲେକିନ୍ ଆପଣମାନଙ୍କୁ ଫ୍ୟୁଚରରେ କେବେ ବି ଖୁସି ନି ଦିଏ, ଟାଇମ୍ ୱେଷ୍ଟ ଛଡ଼ା। ହେଲା, ତ ଇ କ୍ୱେଶ୍ଚନର ପହଲା ଆନ୍ସର ଦେଇଦେଲି। ତାପରେ ଆମେ ଦେଖିଦେମା ଯେ ଆପଣଙ୍କର ପାଖେ କାଣା ଥିବାର କଥା, ମାନେ ଗୁଟେ ଯଦି ୟୁଟ୍ୟୁବ୍ ଚ୍ୟାନେଲଟେ ଖୁଲବେ, ପହଲା ଆପଣମାନଙ୍କର ପାଖେ କେନ୍ ଜିନିଷ ଥିବାର କଥା, ତାପରେ ହିଁ ଆପଣମାନେ ୟୁଟ୍ୟୁବ୍ ଚ୍ୟାନେଲ ଖୁଲି ପାରବେ। କାଏଁ ହେଲେ ପହଲେ ଆପଣମାନେ ଯେନ୍ତା କି ଗୁଟେ ଚାକିରି ଲାଗି, ମାନେ ଚାକିରି ଲାଗି ଯାଉଛନ୍, ଚାକିରି କରବାର୍ ଲାଗି ବୋଲେ ସେଠାନେ କିଛିଟା ଯୋଗ୍ୟତା ଥିସି। ଯଦି ଆପଣମାନେ ଚାଷ କରବାର୍ ଲାଗି ଯାଉଛନ୍, ସେଠାନେ ଚାଷ ଜମି ଥିବାର କଥା। ମାନେ ଠିକ୍ ସେନ୍ତା ୟୁଟ୍ୟୁବ୍ ଚ୍ୟାନେଲ ଗୁଟେ ଖୁଲବାର୍ ଲାଗି କିଏ ଖୁଲି ପାରବା, କେନ୍ତା ଲୋକଟେ ଖୁଲି ପାରବା, ଆର୍ ସେଟା କାଣା କାଣା ଦରକାର, ସେ ଜିନିଷ ମେନ୍ ଜିନିଷ ଜାଣବାର ଅଛି। ତ ପହଲାନୁ ଆମର ଲିଷ୍ଟିଂରେ ଅଛେ ଯେନ୍ଟା କି ଗୁଟେ ସ୍ମାର୍ଟଫୋନ୍। ହେଲା, ସ୍ମାର୍ଟଫୋନ୍ ବୋଇଲେ କାଣା ଯେ କହି ଦଉଛେ ଶୁନୁନ୍। ସ୍ମାର୍ଟଫୋନ୍ ବୋଇଲେ ଆମେ ବୁଝମା ଯେନ୍ଟା କି ଆଣ୍ଡ୍ରଏଡ୍ ଫୋନ୍, ହେଲା। ଆର୍ ଆଣ୍ଡ୍ରଏଡ୍ ଫୋନ୍ ବି ଏନ୍ତା ନାଇଁ କି ସେଥିର ସେ ବ୍ୟାକ୍ ସୁଇଚ୍ କାମ ନି ଦଉଥିବା କି ହୋମ୍ ସୁଇଚ୍ କାମ ନି ଦଉଥିବା କି ଫାଲ ଫାଲ ଉଧୁରି ଉଧୁରି ଯାଇଥିବା, ସେଟା କାମ ନି ଦିଏ, ହେଲା। ତ ଆପଣମାନଙ୍କୁ ଟିକେ ଖାଲି ମାନେ ଯେନ୍ତା କି ଭଲସେ ଚଲେଇ ପାରୁଥିବେ, ଆଟଲିଷ୍ଟ ସେନ୍ତା ଫୋନ୍ଟେ ଆପଣମାନଙ୍କୁ ଦରକାର। ସ୍ମାର୍ଟଫୋନ୍ର ମାନେ ଇଟା ନାଇଁ କି ଆପଣମାନେ ଧରି ଆଲେ ଲାଭାର କି ମାଇକ୍ରୋମ୍ୟାକ୍ସର 3000 ମୋବାଇଲଟେ, ନାଇଁ, ଏଥି ମୁଇଁ ଭିଡ଼ିଓ ଅପଲୋଡ଼ କରମି। ହେତି ଭିଡ଼ିଓ ଅପଲୋଡ଼ କଲେ ବି ଆପଣମାନଙ୍କୁ ସକ୍ସେସ୍ ହେବାର୍ ଲାଗି ବହୁତ ଦିନ ଲାଗିଯିବା। ମାନେ ଆପଣମାନଙ୍କୁ ଜଷ୍ଟ ଟିକେ ବାଗିର୍ ମାନେ ଚଲାବାର ଭଲିଆ ମୋବାଇଲଟେ ହେଇଥିବାର କଥା। ତାପରେ ଦେଖୁନ୍, ଆପଣମାନଙ୍କର ଯେନ୍ଟା କି ନେଟ୍ ପ୍ୟାକ୍ ଥିବାର କଥା। ତ ଆପଣମାନେ ଜାଣିଥଉନ୍ ଯେ ଆପଣମାନଙ୍କର ପାଖେ ଯଦି ନେଟ୍ ପ୍ୟାକ୍ ନାଇନ, ଆପଣ ଭିଡ଼ିଓରେ ୟୁଟ୍ୟୁବ୍ ଅପଲୋଡ଼ କରି ନାଇଁ ପାରନ୍, ମାନେ ୟୁଟ୍ୟୁବରେ, ସରି, ଭିଡ଼ିଓ ଅପଲୋଡ଼ କରି ନାଇଁ ପାରନ୍। ତ ମେନ୍ ଜିନିଷ୍ ନେଟ୍ ପ୍ୟାକ୍, ସ୍ମାର୍ଟଫୋନ୍ ପରେ ନେଟ୍ ଜିନିଷ୍, ନେଟ୍ ପ୍ୟାକ୍ ଆପଣଙ୍କର ଥିରେ ଥିବାର କଥା। ତାପରେ ଆର୍ ଗୁଟେ ଜିନିଷ୍ ଯେ ଯଦି ଆପଣ ଯଦି ୟୁଟ୍ୟୁବର ହେମୁ ବୋଲଛନ୍ ବଲେ ଆପଣମାନେ ଆଟଲିଷ୍ଟ ଟିକେ ନେଟ୍ ଚଲେଇ ଜାନୁଥିବାର କଥା, ମାନେ ଇଣ୍ଟରନେଟ୍ ଆପଣମାନେ ଚଲେଇ ଜାନୁଥିବାର କଥା। ଏନ୍ତା ନି ସେ କି "ଓକେ ଗୁଗୁଲ, ଗୀତଟେ ଶୁନା, ଓକେ ଗୁଗୁଲ, ସମ୍ବଲପୁରୀ କମେଡି ଶୁନା", ଏନ୍ତା ବାଲା ନି ହେଇଥିବାର କଥା। ଆପଣମାନେ ଟାଇପିଂ ଟିକେ ଆଟଲିଷ୍ଟ କରି ଜାନୁଥିବାର କଥା। ଯଦି ଆପଣମାନେ ଟାଇପିଂ କରି ନି ଜାନି ବଲେ ଆପଣ ୟୁଟ୍ୟୁବ୍ କେନ୍ ଆଡ଼ୁ ଶିଖବେ? ହଁ, ଇ ଜାଗାରେ ହେଇପାରବା, ଯଦି ଆପଣ ଭଲସେ ଗୀତ୍ ଗେଇ ଜାନଛନ୍, ଆପଣ ଭଲସେ ରାନ୍ଧି ଜାନଛନ୍, ଆପଣ ଇ ସବୁ ଜିନିଷ୍ ଜାନୁଛନ୍, ଲେକିନ୍ ଆପଣମାନଙ୍କର ପାଖେ ଏନ୍ତା ଜଣେ ଅଛେ ଯେ କି ୟୁଟ୍ୟୁବ୍ ବାବଦରେ କି ନେଟ୍ ବାବଦରେ ଟିକେ ଅଧେ ଜାନିଛି, ଯେ କି ଟାଇପିଂ ଆଟଲିଷ୍ଟ କରି ଜାନୁଥିବା, ସେନ୍ତା ପିଲା ଗୁଟେକେ ଖଞ୍ଜୁନ୍ ଆର୍ ମୋର୍ ୟୁଟ୍ୟୁବ୍ ଟିକେ ଅପଲୋଡ଼ କରିଦେବୁ ଭାଇ ଯଦି ବଲବ ସେଟାକି ହେଲା। ତ ଏନ୍ତା ନି ସେ କି ଇଥିରେ ମୂର୍ଖ ଫୁର୍ଖ କିଛି ଦେଖା ନି ଯାଏ, କାଏଁ ହେଲେ ବୋଲେ ଇଥିରେ ଆପଣମାନଙ୍କର ଯେନ୍ଟା କି କଲାକେ ଦେଖାବାର ଅଛି ଦୁନିଆକେ। ଆପଣମାନଙ୍କର ପାଖେ କାଣା କରିପାରବେ ଆପଣ, ସେ ଜିନିଷକେ ଦୁନିଆକେ ଦେଖାବାର ଅଛି। ତ ଏଥିର୍ ଲାଗି କିଛି ପଢ଼ାଇ ଦରକାର ନାଇନ, ଲେକିନ୍ ସେ ଜିନିଷକେ ଅପଲୋଡ଼ କରବାର୍ ଲାଗି, ସେ ଜିନିଷକେ ଦୁନିଆକେ ଦେଖାବାର୍ ଲାଗି ଜଣେ ଦରକାର। ଯେନ୍ତା ହେଲେ ABCD ଜିନିଷ ଜଣେ ଜାନିଥିବାର କଥା, ସେ ଜିନିଷଟା ଦରକାର ହେଲା। ତାପରେ ଆର୍ ଗୁଟେ ଜିନିଷ୍, ମେନ୍ ଜିନିଷ୍ ଯେ ଆପଣମାନେ ମୋର୍ ଭିଡ଼ିଓକେ ରେଗୁଲାର ଦେଖୁଥିବାର କଥା ହେଲା। ଏନ୍ତା ନି କି ଆଜି ଦେଖିଦେଲେ ସରିଗଲା, ନାଇଁ ଆର୍ ନାଇଁ ଦେଖୁନ, ଇତାଟା ସରିଗଲା, ଆଉ ଇତାରେ ଭିଡ଼ିଓ ନାଇଁ ଦେଖେ ବୋଲେ ମୋର୍ ଭିଡ଼ିଓକେ ବି ଦେଖବାର କଥା। ଇ ଜିନିଷ୍ ହେଲା ପରେ ତାପରେ ଆପଣମାନଙ୍କୁ ମୁଇଁ କହେମି ଯେ ମାନେ ଆପଣମାନେ ସେଟିଂ, ମୋବାଇଲର କେନ୍ କେନ୍ ସେଟିଂକେ କାଣା କରବେ। ପହେଲାନୁ ଆପଣମାନଙ୍କର ମେନ୍ ଜିନିଷ୍ ସେଟିଂ ଏ। ତ ସେଟିଂ ପହେଲା ଆପଣମାନେ ନିଜର ମୋବାଇଲରେ ଠିକ୍ କରବେ, ତାପରେ କେନ୍ ଜାଗାନ ଭିଡ଼ିଓ ଅପଲୋଡ଼ କରବେ, ସେ ଜିନିଷ୍ ସବୁ ଆପଣମାନଙ୍କୁ କହେମି। ତ ଆପଣମାନେ ଯଦି ମୁଇଁ ସ୍ମାର୍ଟ ୱାର୍କ କହେମି, ଏନ୍ତା ନି କି ଆପଣମାନେ ଭିଡ଼ିଓ ଅପଲୋଡ଼ କରି ଦଉଛନ୍, ସେଥିରେ ଭ୍ୟୁ ନି ଯିବାର, କେନ୍ତା କରମୁ, କେନ୍ତା କରମୁ, କାଣା ନି, ସ୍ମାର୍ଟ ୱାର୍କ କହେମି। ଆଉ ଯଦି ଯେନ୍ ମାନେ ଚାହୁଁଛନ୍ ଯେ, ଯେନ୍ ମାନେ ମତେ ଡାଉଟ୍ କରୁଛନ୍ ଯେ ନାଇଁ ତ ତୋରଟା ତ ଭ୍ୟୁ ନି ଯିବାର, ଆର୍ ତୁଇ କେଡ଼େ ଜାନବାରୁ ଯେ ଶିଖଉଛୁ ଆମକୁ, ହେନ୍ତା ଯେନ୍ ମାନେ ଭାବୁଛନ୍ ଭାଇ, ତଲେ ମୁଇଁ ଡେସ୍କ୍ରିପସନରେ ଲିଙ୍କ୍ ଦେଇଦେମି ଗୁଟେ ଚ୍ୟାନେଲର, ଯେନ୍ଟା କି ମୁଇଁ ଖାଲି 1 ମନ୍ଥ ବି ନି ଲାଗି, 15 ଦିନ ଭିତରେ ମନିଟାଇଜ୍ ଅନ୍ କରି କରି ଦେଖେଇଥିଲି ହେଲା। ଯାହାର ନାଁ ହଉଛେ ଇହାଦେ କାଣା ଅଛେ, ଦ ନେକ୍ସଟ ଓଡ଼ିଶା ବୋଲିକରି ଅଛେ, ସେଟା ଚ୍ୟାନେଲ ନାଁକେ ବଦଲେଇ ଦେଇଛେ ଇହାଦେ, ଯେନ୍ଥିରେ କି ମୁଇଁ ଭାଇରାଲ ଭିଡ଼ିଓଟେ ଛାଡ଼ି ଦେଇଥିଲି, ସେଥିରେ ଟିକେ ମଡିଫାଏ କରି କରି ଆଉ ସେଟା ଚ୍ୟାନେଲ ମନିଟାଇଜ୍ ବି ହେଇଯାଇଥିଲା ନ, କେବଳ 15 ଦିନରେ ହେଲା। 15 ଦିନରେ 3000 ସବସ୍କ୍ରାଇବର, ତାର ସାଙ୍ଗେ ଚ୍ୟାନେଲ ମନିଟାଇଜ୍, 4000 ଘଣ୍ଟା ୱାଚ୍ ଟାଇମ୍, ସବୁ କିଛି ହେଇଥିଲା। ଡାଉଟ୍ କରବାର କିଛି ନାଇଁ ନ ଭାଇ, ଯେନ ଯଦି ଶିକ୍ଷା ମିଲଛେ ସେନ ଗ୍ରହଣ କର। ଆଉ ଆମର ପାଖେ ବହୁତଟେ ଜିନିଷ୍ ଅଛେ ଶିଖାବାର ଲାଗି, କାଏଁ ହେଲେ ବୋଲେ ମୁଇଁ ହେତେ ଦିନ ୟୁଟ୍ୟୁବରେ କାମ କରୁଛେଁ, ୟୁଟ୍ୟୁବକେ ହେତେ ଦିନ ମୁଇଁ ଦେଖୁଛେଁ କାଣା ହଉଛେ କାଣା ନାଇଁ, ଇଥିରେ ସବୁ ଜିନିଷ୍ ଜାନୁଛେଁ ବୋଲି କହୁଛେଁ। ହଁ, ମୁଇଁ ମାନେ ଅଲଗା ପ୍ଲାଟଫର୍ମରେ ମୁଇଁ କମ୍ ଅଛେଁ, ମୁଇଁ କଲା ମୋର୍ ଦ୍ୱାରା ନି ହୁଏ, ମୋର୍ ଦ୍ୱାରା ଡ୍ୟାନ୍ସ ନି ହୁଏ, ମୋର୍ ଦ୍ୱାରା ଗୀତ ନି ହୁଏ, ମୁଇଁ ସେ ଜିନିଷ୍ ମାନେ ଶିଖାତି କି ନି କହ ତ। ବାକି ମୋର୍ ଦ୍ୱାରା ଯେନ୍ଟା ହେଇପାରବା ମୁଇଁ ସେଟା ଶିଖଉଛେଁ। ତ ରଖୁଛେଁ, ଜୁହାର। ଆପଣମାନେ ନେକ୍ସଟ ଭିଡ଼ିଓ ଲାଗି ୱେଟ୍ କରୁନ୍। ନେକ୍ସଟ ଭିଡ଼ିଓରେ ଆପଣମାନଙ୍କୁ କହେମି ଯେ ଆପଣମାନେ ୟୁଟ୍ୟୁବ୍ ଚଲାବାର ଆଗରୁ, ୟୁଟ୍ୟୁବରେ ଭିଡ଼ିଓ ଅପଲୋଡ଼ କରବାର ଆଗରୁ କେନ୍ କେନ୍ ସେଟିଂ କରବେ। କାଏଁ ବୋଲେ ସେଟିଂ ହଉଛେ ମେନ୍ ଜିନିଷ୍ ଇଥର। ଯଦି ଆପଣମାନେ ସେଟିଂ ନି ଜାନି ବୋଲେ ଆପଣମାନେ କିଛି ବି ସେଟିଂ କରି ନାଇଁ ପାରନ୍ ନା, ଆପଣମାନଙ୍କର ୟୁଟ୍ୟୁବ୍ ଚ୍ୟାନେଲ୍ ଚଲେଇ ପାରବେ, କିଛି ବି ନାଇଁ। ପୁରା ହେନ୍ତା କେ ହେନ୍ତା ଭ୍ୟୁ ଯାଉଥିବା ନା, 20ଟା ଭ୍ୟୁ, 40ଟା ଭ୍ୟୁ, ଚାରଟା ଲାଇକ୍, ଦୁଇଟା ଲାଇକ୍ ଏନ୍ତା ଯାଉଥିବା ନା। ତ ଦେଖବେ ଆଗକେ ଭିଡ଼ିଓ, ରଖୁଛେଁ, ଜୁହାର।